ହ୍ୟାଲୋ ବନ୍ଧୁଗଣ, ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ, ଯେନ୍ଟା କି ଆଜିର୍ ଭିଡ଼ିଓରେ ମୁଇଁ ଆପଣମାନକେ ବତାମି କି କେନ୍ ସାର୍ ଅନନୋନ୍ ନମ୍ବରକେ ଆପଣମାନେ କଲ୍କେ ନାଇଁ ଉଠେଇ କରି ପୁରା ବ୍ଲକ୍ ଲିଷ୍ଟକେ ଯିବା, ଆଉ ଯେନ୍ ମେସେଜ୍ ବି କରସନ୍ ସେଟା ଅଟୋମେଟିକ୍ କେନ୍ ସାର୍ ବ୍ଲକ୍ ହେଇଯିବା, ସେ ବିଷୟରେ ମୁଇଁ ଆପଣମାନକେ ପୁରା ପ୍ରୋସେସ୍ଟା ଏଇ ଭିଡ଼ିଓରେ ଆପଣମାନକେ ବତାମି। କାଣା ହେସି କି ଛୋଟିଆ ଗଲତିରେ କାଣା ହେଇଯାଏସି କି ଆପଣମାନକେ ଗର୍ଲଫ୍ରେଣ୍ଡ ହଉ କି ବୟଫ୍ରେଣ୍ଡ ହଉ କି ଯେକୌଣସି ରିଶ୍ତେଦାର କି ହଉ, କାଣା କି ଛୋଟିଆ ଭୁଲରେ କାଣା ହେଇଯାଏସି କି ଅନନୋନ୍ ନମ୍ବର ପୁରା ବାର ବାର କଲ୍ ଆସିକରି ପରେଶାନ କରୁସନ୍। ସେ ପରେଶାନରୁ ଆପଣମାନେ ଯଦି ଦୂର ହେବାକେ ଚାହୁଁଛନ୍ ବେଲେ ଲେକିନ୍ କାଣା କି ଗୁଟେ ସେଟିଂ ବୋଲି ଅଛେ, ସେଇଟା ଯେନ୍ ଆପ୍ ବୋଲି ଗୁଟେ ଅଛେ, ମୁଇଁ ଆପଣମାନକେ ଭିଡ଼ିଓରେ ଆପଣମାନକେ ବତଉଛେ କି ସେ ଆପ୍ଟାର ନାମ କାଣା ହେ। ଯଦି ସେ ଆପ୍ର ନାମ ଯଦି ଆପଣମାନକେ ଜାନବାକେ ଚାହୁଁଛ ବେଲେ ମୋର୍ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖ। ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗେ ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ପାଖରେ ଥିବା ବେଲ୍ ଆଇକନ୍କେ ବଜେଇ ଦେବେ, ଯେହେତୁ ଏନ୍ତା ନ୍ୟୁ ଲେଟେଷ୍ଟ ଭିଡ଼ିଓ ଆପଣମାନକେ ଫାଷ୍ଟ ପହଞ୍ଚି ପାରବା। ଭିଡ଼ିଓ ଷ୍ଟାର୍ଟ ନାଇଁ କରିବା ପୂର୍ବରୁ ଆପଣମାନକେ ଛୋଟିଆ ରିକ୍ୱେଷ୍ଟ ହେ କି ଯଦି ମୋର୍ ଚ୍ୟାନେଲ୍କେ ନ୍ୟୁ ଆସୁଛ ବେଲେ ସବସ୍କ୍ରାଇବ୍ କରିଦିଅ ଆଉ ପାଖରେ ଥିବା ବେଲ୍ ଆଇକନ୍କେ ବଜେଇ ଦିଅ, ଯେହେତୁ ଏନ୍ତା ଲେଟେଷ୍ଟ ଭିଡ଼ିଓ ମାନେ ଆପଣମାନେ ଫାଷ୍ଟ ପାଇପାରବେ। ଆପଣମାନଙ୍କ ଟାଇମ୍କେ ୱେଷ୍ଟ ନାଇଁ କରି ମୁଇଁ ଭିଡ଼ିଓକେ ଷ୍ଟାର୍ଟ କରୁଛେଁ। ଯିବେ ଆପଣମାନେ ଫାଷ୍ଟ ପ୍ଲେ ଷ୍ଟୋର୍କେ, ଇନ ସର୍ଚ୍ଚ କରବେ କି call black list, call broker ଗୁଟେ ଏନ୍ତା ଅଛେ, ଇଟା ସର୍ଚ୍ଚ କରବେ, ଇନଷ୍ଟଲ୍ କରବେ। ମୁଇଁ ଆଗରୁ ଇନଷ୍ଟଲ୍ କରିଛେଁ, ସୋ ମୁଇଁ ଓପନ୍ କରୁଛେଁ। ଏନ୍ତା ଓପନ୍ କରବେ। ଓପନ୍ କରି ସାରଲା ପରେ ଏନ୍ତା ଗୁଟେ ଇଣ୍ଟରଫେସ୍ ଆସବା, ସେଟାକେ ଆପଣମାନେ ତାକେ ଏନେବଲ୍ କରିଦେବେ। ଏନ୍ତା ଏନେବଲ୍ କରବେ, ତାପରେ ଏନ୍ତା ଗୁଟେ ଇଣ୍ଟରଫେସ୍ ଆସବା, ତାପରେ ଓକେ କରିଦେବେ। ତାପରେ ଗୁଟେ ଏନ୍ତା ଇଣ୍ଟରଫେସ୍ ଆସବା, ସବୁ ନମ୍ବର ଆସବା, ଇନ ଆପଣମାନେ ହାଇଡ୍ କରିଦେବେ। ତାପରେ ଗୁଟେ ଏନ୍ତା ଥ୍ରୀ ଡଟ୍ ଅଛି, ଯେନ୍ ଥ୍ରୀ ଡଟ୍କେ ଆପଣମାନେ କ୍ଲିକ୍ କରିବେ ଏନ୍ତା। ତାପରେ ଯେନ୍ ଇଣ୍ଟରଫେସ୍ ଆସବା, ସେଟିଂ ବୋଲି ଅପସନ୍ଟା ଆସୁଛେ, ସେଟିଂରେ କ୍ଲିକ୍ କରିଦେବେ। ତାପରେ ଯେନ୍ ଇଣ୍ଟରଫେସ୍ ଆସୁଛେ, ପୁରା ଫାଷ୍ଟ ଅପସନ୍ଟା ଆସୁଛେ ବ୍ଲକିଂ, ବ୍ଲକିଂରେ କ୍ଲିକ୍ କରିଦେବେ। ତାପରେ ଆପଣମାନଙ୍କର ମନ ପସନ୍ଦ ହିସାବରେ ପ୍ରାଇଭେଟ୍ ନମ୍ବରକେ ବ୍ଲକ୍ କରିବେ କି ଅନନୋନ୍ ନମ୍ବରକେ ବ୍ଲକ୍ କରିବେ, ସେଟା ଆପଣମାନଙ୍କର ମନ ପସନ୍ଦ ହେ। ଆଉ ଯେନ୍ ମେସେଜ୍ ବି ତଲେ ଦିଆହେଇଛି, ପ୍ରାଇଭେଟ୍ ନମ୍ବର ହଉ କି ଯେନ୍ ନମ୍ବର, ଆପଣମାନଙ୍କର ମନ ପସନ୍ଦ ହିସାବରେ ଆପଣମାନେ ସେଟାକେ ଲକ୍ କରିପାରବେ। ସୋ ମୁଇଁ ଅନନୋନ୍ ନମ୍ବରକେ କଲ୍ ବ୍ଲକ୍ କରୁଛେଁ। ଟିକ୍ ଚିହ୍ନା ଦେଇଦେବେ ଆଉ ମେସେଜ୍କେ ବି ଅନନୋନ୍ ନମ୍ବରକେ ଦେଇଦେବେ। ଇଟା କାଣା କି ମୁଇଁ କଲ୍କେ ନାଇଁ ଉଠେଇ କରି ଅଟୋମେଟିକ୍ ଯେ ମତେ କଲ୍ କରବା ଅନନୋନ୍ ନମ୍ବର, ଯେନ୍ ନମ୍ବରକେ ମୁଇଁ ସେଭ୍ ନାଇଁ କରିଛେ, ଅଟୋମେଟିକ୍ ବ୍ଲକ୍ ହେଇଯିବା, ଅଟୋମେଟିକ୍ କଲ୍ ଲେଖା ନାଇଁ ଆସିନା। ଇଟା ସବୁବେଲେ ନାଇଁ କରବ, ଯେହେତୁ ଆପଣମାନଙ୍କର ରିଲେସନ୍ର ବି ନୂଆ ନମ୍ବର କଲ୍ ଆସବା। ବଟ୍ କିଏ ଯଦି ଆପଣମାନକେ ଯେନ୍ ଦିନ ଆପଣମାନକେ ଏନ୍ତା କାଣା କି ପରେଶାନ କରବା, କି ନୂଆ ନମ୍ବର ଆସୁଛି କରି କଲ୍ ବାରମ୍ବାର ଆସୁଛି, କି ଝଗଡ଼ା ଝଗଡ଼ା ହେଇଗଲେ, ସୋ ଆପଣମାନେ ଏଟାକେ ଏନ୍ତା ଇନଷ୍ଟଲ୍ କରିବେ। ତାପରେ ଆପଣମାନେ ସିଧା ବ୍ୟାକ୍ କରିଦେବେ, ଅଟୋମେଟିକ୍ ହେଇଯିବା। ଦେଖ, ସେ ସେଟିଂ ଆସିବ ନା, ବ୍ୟାକ୍ କରିଦେବେ। ମୋର୍ ଠାନ୍କେ କାଣା କି ଅଟୋମେଟିକ୍ ଯେନ୍ ଅନନୋନ୍ ନମ୍ବର ମାନେ କଲ୍ ନାଇଁ ଆସିପାରେ। ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ ଟିକେ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍, ପାଖରେ ଥିବା ବେଲ୍ ଆଇକନ୍କେ ବଜେଇ ଦିଅନ୍।